ହେ ଗାଇସ୍, ନମସ୍ତେ, କେନ୍ତା ଅଛ ସମସ୍ତେ? ପହଲା ତ ଏନକେ ପହଞ୍ଚି ଆସି, ସିନ୍ ଟିକେ ଦେଖେଇ ଦଉଛେଁ, ଚାଲ। ମୁଇଁ ଯେନ୍ତା ଏନକେ ପହଞ୍ଚି ଆସି, ମୋର୍ ଏକ ତ ସିଧା ତେତେଲ୍ ଗଛ ଉପରକେ ପଲେଇ ଆସି। ଏତେ ସୁନ୍ଦର ଦିଶୁଥିସି ଆଜି ତେତେଲ୍ ଗଛ ଯେ ମୁଇଁ ବି ଦେଖିକରି ପୁରା ଆକାଭୂତ ହେଇଯାଉଥିନି। ବାକି ଏନ୍ତା ନେଚର ମାନେ ଦେଖବାର୍ ଲାଗି ମତେ ବହୁତ ଭଲ୍ ଲାଗ୍ସି। ତାର୍ ପରେ ପଲେଇ ଆସି, ଇମାନେ କେଲି ଖେଲୁଥିସନ୍। କେଲି ଖେଲ୍ ତ ଖେଲୁଛନ୍ ସତ୍ ଏ, ବାକି କେନ୍ତା ଖେଲୁଥିଲେ ଚାଲ ଦେଖେଇ ଦଉଛେଁ ଆସ। ଇମାନେ ତ ସବେ ଛାତଲ୍ ନ ବସିଥିଲେ, ହେଲେ ସେ କାଁ କଲା ଯେ ଏତେ ଟିଟି ଖରାରେ ବସିଥିଲା ଯେ ମୁଇଁ ବି ଶୁନି ପଉଥି। ଇଆଡ଼େ ବି କେଲି ଖୁତି ଦେଇଥିଲା ନ, ସିଆଡ଼େ କ୍ୟାଚ୍ କରବାର୍ ଚକରେ କ୍ୟାଚ୍ ଏକା କରି ନି ପାରଲେ। କି ଭାଇ, ଗଲା କଥା ଗଲା, ଲେକିନ୍ ଇଆଡ଼େ ଯେନ୍ ଦୁଇ ଚାରିଟା ଅଛନ୍, ଏନ୍ତା ସେ ମାର୍ ଲାଗୁଛନ୍ ଯେ ଖେଲୁଛନ୍ କି ମାର୍ ଲାଗୁଛନ୍, ମୁଇଁ ବି ଶୁନି ପଉଥି। ବାକି ତାପରେ ତ କେଲି ଖୁତି ଥିଲା ବେଲେ ଏମାନେ କ୍ୟାଚ୍ କରି ନି ପାରଲେ ବେଲେ ପିଟବାର୍ ଲାଗି ଫେର୍ ପଲେଇ ଆଲା। କି ଏମାନେ କ୍ୟାଚ୍ କରବାର୍ ଲାଗି ଏନ୍ତା ସେ ପାସ୍କେ ଆସୁଛନ୍, ଯଦି ପେଇ ପାଦେଲା ବେଲେ କିନି ପୁରା ହଲହଲେଇ ଯିବା। କି ଏମାନଙ୍କର ଖେଲ୍ ଦେଖିକରି ମତେ ବି ଖେଲ୍ ଖେଲ୍ ଲାଗୁଥାଏ, ଆଉ ମୋର୍ ସେ ଛୋଟ୍ ଦିନର୍ ଖେଲ୍ ସବୁ ସୋର୍ ଲାଗୁଥାଏ। କି ଇଟାକେ ଦେଖ, ମାର୍ ମୁରା ଲାଗି ସାରିଲା ପରେ ଏକଲା ହେଦେ କେଲି ଖେଲୁଛି। ବାକି ସେନୁ ପଲେଇ ଆସି ଆର୍ 500ର କେନ୍ ଧରିଥି ଆର୍ ସିଧା ଫେରାର୍ ହେଇଦେସି ମୁଇଁ ଚିକେନ୍ ନେଇଯିବାର୍ ଲାଗି। କି ଭାଇ, ସୂର୍ଯ୍ୟ ବାବା ତାକର୍ ଟେମ୍ପରେଚର କମାବାର୍ ଚକ୍କରେ ଆଉ ଫେର୍ ବଢ଼େଇ ଦଉଛନ୍। ହେତାର୍ ଲାଗି ମୁଇଁ ବି କେନ୍ ଲୁମି କରି ସିଧା ଫେରାର୍ ହେଇଦେସି। ଆର୍ ଯେନ୍ତା ପଲେଇ ଆସି ଦେଖସି ଇନ ଗୁଟେ ବେପାରୀ ଦାଦାଟେ ଛେଲ୍ ଆନିଥିସନ୍। ଆରେ ଭାଇ, ଆମର ତ ପୁରୁଣା ଭିଡିଓ ମାନେ ଯେନ୍ ମାନେ ଦେଖିଥିବ ଜାନିଥିବ ନ, ଆଉ ଛେଲି ବିକବାର୍ ଲାଗି ଆନିଥିସନ୍, ବଜାର ବଜାର ନେସନ୍ ବି। ବାକି ଭାଇ, ଗୁଟେ ପ୍ରୋବ୍ଲେମଟେ ହେଇଥିଲା। କାଣା ହେଇଥିଲା ପ୍ରୋବ୍ଲେମ? ଖରସେଲ ଦାଦା ସାମାନ ଆନବାର୍ ଲାଗି ଟିକେ ଲେଟ୍ ହେଇଯାଇଥିଲା, ସେତାର୍ ଲାଗି ଗ୍ରାହକ ମାନେ ଟିକେ ଟିକେ ଅଟକି ଯାଇଥିଲେ। ହେଲେ ଯେନ୍ତା ପଲେଇ ଆସନ୍, ସବୁ ତ ଫେରାର୍ ହେଇଦେସନ୍। ଆରୁ ଭାଇ, ମୁଇଁ ଗରମର କଥା କାଣା କହେମି, ଆପଣମାନେ ମୋର୍ ଫେସ୍ ଦେଖିକରି ଜାନି ପାରୁଥିବେ ଆଉ ଆପଣମାନେ ନିଜେ ବି ଫିଲ୍ କରି ପାରୁଥିବେ। ବାକି ମତେ ଘୁମେର୍ କେଭେ ନି ହେଇ, ବାକି ଏନ୍ତା ହିସାବେ ଗରମ ହଉଛେ ନା, ମତେ ଘୁମେର୍ ବାହାରବାଟା ଷ୍ଟାର୍ଟ ହେଇ ବସଲାନ। ତାର୍ ପରେ ପଲେଇ ଆସନ୍ ଆମର୍ ସୁମିତ ଭାଇ ଚିକେନ ପାର୍ସଲ ନେବାର୍ ଲାଗି। ସେମାନେ କହେସନ୍ ଯେ ତରି ଟିକେ ଦେଇଥିବ ବୋଲିକରି। ତାର୍ ପରେ ତାହାକେ ଦେଇଦେଲା ପରେ ତାମାନେ ପୁରା ଖୁସି ହେଇସି। ତ ଆଜିର ବ୍ଲଗ ଇନ ଖାନ୍ କରିଛେନ। ଜୟ ମା ସମଲେଇ, ଜୟ ଜୁହାର।